ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, ନୂଆଖାଇ ଜୁହାର। ଆଜି ଟିକେ ମୁଇଁ ଟିଟଲାଗଡ଼ ବାହାରିଛେଁ, ଟିକେ କାମଟେ ଥିଲା, ଆର୍ ଗୁଟେ ଜଣେକେ ଭେଟବାର୍ ଲାଗି ବି ଯାଉଛେଁ। ଦେଖମା ଭେଟି ହଉଛେ କାଏଁ ଯେ, ଭିଡିଓକେ ଲାଷ୍ଟ ତକ୍ ଦେଖବେ। ଚାଲୁନ୍ ଆଗକେ ଭିଡିଓକେ ଦେଖ। ତ ଫ୍ରେଣ୍ଡ, ଯାହାକେ ଭେଟବାର୍ ଥିଲା ସେ ମାନେ ଟିକେ ନି ଆସିପାରି, ନି ଭେଟି ପାରି, ତ ଆମେ ଫେର୍ ଆସିଗଲୁ। ଏଟା ଯେହେତୁ ଟିଟଲାଗଡ଼ ଆଇଛୁଁ ତ ଜିତେନ୍ କିଙ୍ଗ ଦା ଘର୍, ତାକର୍ ଦୁକାନକେ ଆଇଛୁଁ। ଏଟା ରେଜି ବୟ, ତାକର୍ ଷ୍ଟେସନ୍ ସାମ୍ନାରେ ତାଙ୍କର୍ ଦୁକାନ ଅଛେ, ସେ ପାଖେ ଟିକେ ଅଟକିଲି। ଏଟା ଦେଖୁଛେଁ ଜିତେନ୍ ଦା ଅଛନ୍ କି ନି ବୋଲିକରି ବାହାରେ ଟିକେ ଅଟକିଲି, ତା ଦେଖେଇ ଦଉଛେ ଦୁକାନ ସାମ୍ନାରେ, ସାଇଡ୍‌ରେ ଏଟା ଅଟକିଛେଁ। ଏଟା କ୍ରେଜି ବୟ ଦେଖ, ତାଙ୍କର୍ ଦୁକାନ ଅଛେ। ତ ଦେଖିଲି ଯେ ଭିତରେ ଥିଲେ, ତାପରେ ମୁଇଁ ଏଟା ସାମ୍ନାକେ ଗଲି। ଏଟା 100 ଟଙ୍କା ମାତ୍ର ଖଣେ ସାର୍ଟକେ, ଯେନ୍ଟା ବି ଜିନ୍ସ ନିଅ କି ଯେନ୍ଟା ବି ନିଅ, ଖଣେକେ 100 ଟଙ୍କା। ତ ଏଟା ବାହାରେ ବିଚୁଥିଲେ, ଜିତେନ୍ ଦାକେ ଦେଖିପାରୁଥିବ। ବାହାରକେ ଆସିଲେ ତ ଏମାନେ ଘିନୁଛନ୍ ଯେ ଏମାନଙ୍କର ଟିକେ ମକେ ବେଶୀ ପସନ୍ଦ ନି ଲାଗେ। ତ ଭିତରକେ ଗଲି। ଭିତରକେ ଯାଇ ସାରଲା ପରେ ଏଟା ଯେନ୍ଟା ନେବାର କଥା ନେଲି ଆର୍ ସେଲଫି ୱେଲଫି ନେଲି। ସେଲଫି କେତେଟା ଘିଚେ ହେଲା ପରେ ଦାଦା ଦେଲେ। ସପିଂ କରି ସାରଲା ପରେ ଏଟା ଫେର୍ ପଲେଇ ଆସଲି ଘର୍। ଦେଖ, ଆମ ସପିଂ କଲାଟା ସେଟା ସସ୍ପେନ୍ସ ରଖା ହେଇଛେ, ସେଟା ନାଇଁ ଦେଖାଏ ତାର୍। ଯେନ୍ଟା ଆନି କରି ସେଟା ପରେ ପିନ୍ଧମା, ସେ ନୂଆଖାଇ ଲାଗି ନାଇଁ ଦେଖାଏ ତାର୍। ଏଟା ଆମର୍ ତାଙ୍କର୍ ଝୋଲାରେ ଦେଖ, ଲୋଗୋ ସବୁ କିଛି ଅଛେ।